ନମସ୍କାର, ମୁଇଁ ସରିତା, ଆପଣମାନଙ୍କୁ ଆଉ ଗୁଟେ ମୋର୍ ଭିଡ଼ିଓରେ ସ୍ୱାଗତ ଜଣାଉଛେଁ। ଏଟା ମୁଇଁ ଯେତେବେଲେ ମୋର୍ ମା ଘର୍ ଯାଇଥିଲି, ସେତେବେଲେ ବାହାରେ ଖେଲୁଥିଲା ବାବୁ ଛୁଆମାନଙ୍କର ସାଙ୍ଗେ। ପହେଲା ପହେଲା ଏଟା ଚାଲୁଥିଲା ଚପଲ ପିନ୍ଧିକରି। ଦେଖୁନ୍ ନ କେନ୍ତା ଖେଲୁଛେ ଇଏ। ବଲ୍ ଖେଲବାର୍ ଲାଗି ସେ। ମୋର୍ ମା ଘର୍ ଯାଇଥିଲି ଇଟା। ଦେଖୁନ୍ ଇଟା କେନ୍ତା ସେ ଖେଲୁଛେ ଯେ। ବହୁତ ଦୁଷ୍ଟ, ବହୁତ ଉତ୍ପାତ। ଟିକେ ଚାଲି ଜାନଲା କି ବହୁତ ରକମ୍ କରୁଛେ। ଦେଖୁନ୍ ନ, ଚାଲି ଦେଖୁନ୍ ତ। ପହେଲା ପହେଲା ଛୁଆମାନେ ଚାଲଲେ କେନ୍ତା କ୍ୟୁଟ୍ ଦିଶସନ୍ ନା, କେନ୍ତା କାଣା କହେମି, ବହୁତ ଇଟା ଦିଶସନ୍। ଗୋଡ଼ ଦେଖୁନ୍ ତ କେନ୍ତା କରୁଛେ ଯେ। ଆପଣମାନଙ୍କୁ ଯଦି ମୋର୍ ଇ ଭିଡ଼ିଓ ଭଲ୍ ଲାଗ୍ବା ବୋଲେ ଲାଇକ୍, କମେଣ୍ଟ ଆଉ ସେୟାର କରବେ। ମୁଇଁ ଯେନ୍ତା ଆଗ୍କେ ଆଉ ବି ଭିଡ଼ିଓ ଆପଣମାନଙ୍କୁ ଦେଖେଇ ପାରମି। ମତେ ବି ଟିକେ ଖୁସ୍ ଲାଗ୍ବା। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବୋଲେ ତ ନିଶ୍ଚିତ ଭାବେ କମେଣ୍ଟ କରବେ, କହେବେ। ଏଟା ଯାଇଥିଲୁ, କେନ୍ତା କରୁଛେ ହାତ୍କେ। ଛୁଆମାନେ କେତେ କ୍ୟୁଟ୍ ଦିଶସନ୍ ନା?